ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ମୋର୍ ଚ୍ୟାନେଲ୍ ଆରତୀ ପାଣିଗ୍ରାହୀ କଳାହାଣ୍ଡି ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ତ ଫ୍ରେଣ୍ଡସ୍, ଇଟା ମୁଇଁ ପୂଜା କରବାରୁ ଆରମ୍ଭ କଲି ଆଜିର୍ ଭିଡ଼ିଓ। ତ ଇଟା ଦେଖୁନ୍, ଗାଧୁଆ ପାଧୁଆ ସରଲା ପରେ ମୁଇଁ ପୂଜା ପାଠ ଟିକେ କରିଦେଲି। ମାନେ ମର୍ଣ୍ଣିଂ ରୁଟିନ୍ ତ ସବୁବେଲେ ଦେଇ ଦେଇ ବି ଭଲ୍ ନାଇଁ ଲାଗ୍ବାର୍, ତ ପୂଜା କରବା ଠାରୁ ମୁଇଁ ଇଟା ଆରମ୍ଭ କଲି। ଟାଇମ୍ ହେଇଗଲାନ 8:30 ଏଇଟା। ଆଉ ଆଜି ହଉଛି ସଟରଡେ, ମୋର୍ ପୁଅ ସ୍କୁଲ ନାଇଁ ଯାଇନା, ହଜବେଣ୍ଡ ଗଲେ ସ୍କୁଲ। ତ ଏଇଟା ଟିକେ ଆରାମରେ ମୁଇଁ ଏଇଟା ଟିକେ କଲି, ହରବର ହରବର ହେଇକରି ସବୁଦିନ କରସି, ଆଜି ଟିକେ ଫ୍ରିରେ ଟିକେ କଲି। ମାନେ ହଜବେଣ୍ଡ ତ ପୁରା 6ଟାରେ ପଳେଇଗଲେ ସ୍କୁଲ, ତ ବାବୁ ରହିଗଲା। ଲେଟ୍‌ରେ ଟିଫିନ୍ ପତର ବି କର୍ମା ବୋଲିକରି ଏଇଟା ଆରାମରେ ପୂଜା ପାଠ ଟିକେ ସାରିଦେସି, ତାପରେ ଯାହା ବି କର୍ମା ବୋଲିକରି ଏଇଟା ମୁଇଁ ଆଜି ଟିକେ ମୋର୍ ଶୀଘ୍ର ଶୀଘ୍ର ପୂଜା ପାଠ ସରିଯାଉଛେ, ନାଇଁ ହେଲେ ବହୁତ ଲେଟ୍ ହେଇଯାଏସି। ପୂଜା ପାଠ ବି ମୋର୍ ସରିଗଲା ଫ୍ରେଣ୍ଡ, ଆଉ ପୁଅ ତ ଖାଇ ଦେଇଥିଲା ନା ଟିଫିନ୍, ଯେହେତୁ ଟାଇମ୍ ହେଇଗଲା ନା, 9ଟା ପାଖାପାଖି ହେଇଗଲା ନା। ଆଉ ମୁଇଁ ଏଇଟା ଦେଖନ୍, ମୋର୍ ଲାଗି ଟିଫିନ୍ କରୁଛେଁ। ଆଉ ଟିଫିନ୍ ପତର କଲା ପରେ ଆଜି ମୁଇଁ ଘିଅ ଟିକେ ବନାବି। ବହୁତ ଦିନ ହେଇଗଲା ନା ଘିଅ ନାଇଁ ବନାବାର୍, ସର୍ ପୁରା ଗୁଟେ ବାଉଲ। ତ ଫ୍ରେଣ୍ଡସ୍, ଦେଖନ୍, ଏଇଟା କ୍ଷୀରବାଲା କ୍ଷୀର ଦେଇକରି ବି ଗଲା ନା, କେତେ ବଢ଼ିଆ କ୍ଷୀର, ପୁରା ୟେଲୋ ଦିଶୁଛେ, ଏତେ ବଢ଼ିଆ ସର୍ ହେସି ଯେ ଇନ କାଣା କହିବି। ଆଉ ଘିଅ ବହୁତ ବଢ଼ିଆ ବାହାରସି ଏଇ କ୍ଷୀରରେ। ତ ଆମ ଘରେ ଦେଖନ୍, ଏତେ ଚାଟି, ମାନେ ଘରର ଚତୁଃପାର୍ଶ୍ୱରେ ଚାଟି। ଏଇଟା ଦେଖନ୍, ଲକ୍ଷ୍ମଣ ରେଖା ଟାଣବି ବୋଲି ଲକ୍ଷ୍ମଣ ରେଖା ବାହାର କରିଛେଁ। ଆଉ ଲକ୍ଷ ଲକ୍ଷ ଚାଟି, ଯେନ୍ ଆଡ଼େ ଦେଖ। ଆଉ ଖାଇବା ପିଇବା ଜିନିଷରେ ବି ସେ ଚାଟି ବସି ଦଉଛେ ଯେ ଖାଇ ନାଇଁ ହେବାର୍ କିଛି ନାଇଁ, ଦେହ ସାରା ଚାବି ପକୁଥିସି। ଏଇଟା ଦେଖନ୍, ଲକ୍ଷ୍ମଣ ରେଖା ଚାରିଆଡ଼େ ଟାଣି ବୁଲୁଛେଁ। ଆଉ ଆଜି ପରାସ୍ତ ହେଇଯିବେ ସବୁ ଚାଟି। ଗଦା ଗଦା ଚାଟି, ଯେନ୍ ଆଡ଼େ ଦେଖ ସେ ଆଡ଼େ। ତ ଫ୍ରେଣ୍ଡସ୍, ଆଜି ସବୁ ଚାଟି ପରାସ୍ତ ହେଇଗଲେ। ସବୁଆଡ଼େ ଲକ୍ଷ୍ମଣ ରେଖା ଟାଣିଦେଲି, ସବୁ ଚାଟି ମରି ମୁରା ଗଲେ। ଆଉ କାଣା ହଉଛେ ଦେଖମା, ଏଇଟା ବି ଅଳ୍ପ ଟାଇମ୍ ଲାଗି ଏକା, ସବୁବେଲେ ନାଇଁ ହୁଏ। ଆଜି ଯଦି ଟାଣିଥିବ ବୋଲେ କାଲିକେ ସେ ଜାଗାରେ ଆର୍ ଥରେ ଚାଟି ହଉଛେ। ତ ଦେହ ସାରା ଚାବି ପକଉଥିସି ଚାଟି, ମାନେ ବିରକ୍ତ ଲାଗିଯାଏସି ଫ୍ରେଣ୍ଡସ୍, କିଚେନ୍‌କେ ଯଦି ଗଲେ ବେଲେ। ତ ଏବେ ମୋର୍ ଦେଖନ୍ କିଛି କାମ୍ ସରିଗଲା, ଏବେ ମୁଇଁ ଘିଅ ବନାବି। ଆଉ ବହୁତ ଦିନ ହେଲା ମୁଇଁ ଘିଅ ବି ନାଇଁ ବନାବାର୍, ଘରେ ଘିଅ ବି ସରିଯାଇଛେ। ତ ଗୁଟେ ବାଉଲ ମାନେ ସର୍ ଥିଲା, ତ ସେଥିର୍ଲାଗି ସେନ ମୁଇଁ ଆଗ ଘି ବନେଇ ଦେସି। ତ ରନ୍ଧାବଢ଼ା ଟାଇମ୍ ବି ହେଇଗଲା ନା, ଭାତ୍ ରାନ୍ଧି ଦେଇଛେଁ, ଆଉ କିଛି ନାଇଁ କରବା, 12ଟା ପାଖାପାଖି ହେଇଗଲା ନା। ଆଉ ଇଆଡ଼େ ମୁଇଁ ଘିଅ ବନାରେ ମାତିଛେଁ, ଦେଖୁନ୍ କେତେ ସର୍ ହେଇଛେ। ଯେତେ ସର୍ ଥିଲା ସବୁକେ ଗ୍ରାଇଣ୍ଡିଙ୍ଗ କରିଦେଲି ଫ୍ରେଣ୍ଡସ୍। ଆଉ ଦେଖୁନ୍ କେତେ ବଟର୍ ବାହାରିଛେ, ଏବେ ଘିଅକେ ପିଘଲଉଛେଁ। ଆଉ ହାଫ୍ ଲିଟର୍ ଖଣ୍ଡେ ଘିଅ ହେବା ପୁରା ଲାଗୁଛେ। ମଝିରେ ମଝିରେ କ୍ଷୀରବାଲା କ୍ଷୀର ବି ନାଇଁ ଦଉଥେ, ତ ସେଥିର୍ଲାଗି ମାନେ ସର୍ ବି ଟିକେ କମ୍ ଅଛେ। ଦିନ୍‌କେ 1 ଲିଟର୍ କ୍ଷୀର ଯଦି ମଗଉଛ ବେଲେ ମାସେ 1 ଲିଟର୍ ଘିଅ ହେବାଟା ସଲିଡ଼୍। ତ ଏଇଟା ଦେଖୁନ୍, ବହୁତ ଦିନ ହେଲା ନା ମୁଇଁ ଘିଅ ବି ନାଇଁ ବନେଇଥେ, ମାସେ ଖଣ୍ଡେ ହେଇଗଲା ନା। ମଝିରେ ମଝିରେ କ୍ଷୀର ଯେହେତୁ ନାଇଁ ଦଉଥେ, ତ ସେଥିର୍ଲାଗି ଏକା ନାଇଁ ବି ବନଉଥେ, ଟିକେ ବେଶୀ ହଉ, ବେଶୀ ହଉ ବୋଲିକରି ଭାବୁଥିଲି। ଆଉ ଇଆଡ଼େ ଦେଖୁନ୍, ହଜବେଣ୍ଡ ବି ଆସିଗଲେ ନା, ଆଉ ରନ୍ଧାବଢ଼ା ନାଇଁ ସରବାର୍ ତା ଘିଅ ବନା ଇଆଡ଼େ ଚାଲିଛେ। ତ ଫ୍ରେଣ୍ଡସ୍, ଦେଖୁନ୍, ଘିଅ ବି ବନାବାଟା ମୋର୍ ପୁରା ରେଡ଼ି ହେଇଗଲା, ଆଉ ଅଧ ଲିଟର୍ ଖଣ୍ଡେ ଘିଅ ବାହାରିଛେ। ଆଜିର୍ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲେ, ଲାଇକ୍, ସେୟାର, କମେଣ୍ଟ କରବେ ଫ୍ରେଣ୍ଡସ୍। ନୂଆରେ ଯଦି ଅଛନ୍ ହେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ସାଇଡ଼୍‌ରେ ଥିବା ବେଲ୍ ଆଇକନ୍‌କେ ଦାବି ଦେବେ, ଯାହାଦ୍ୱାରା କି ମୋର୍ ନୂଆ ଭିଡ଼ିଓର ନୋଟିଫିକେସନ୍ ସବୁ ଆପଣମାନଙ୍କ ପାଖରେ ପହଞ୍ଚବା।